ହ୍ୟାଲୋ ଫ୍ରେଣ୍ଡସ୍, ଜୁହାର ମୋର୍ ସମସ୍ତଙ୍କୁ। ମୁଇଁ ଆଜ୍ ଫେର୍ ଗୁଟେ ନୂଆ ରେସିପି ନେଇକରି ଆସିଛେଁ ମୋର୍ ଚ୍ୟାନେଲ୍ରେ, ଯେନ୍ଟାକି ଆପଣମାନକେ ପୁରା ବନେଇ କାଜେ, ରାନ୍ଧି କାଜେ ସହଜ୍ ଲାଗ୍ବା। ସେଟା ହଉଛେ ଡୁଡ଼କା ହେଣ୍ଡୁଆ ଆଉ ପାତଲଘଣ୍ଟାର ରେସିପି। ତ ଚାଲୁନ୍ ଦେଖମା ସେ ରେସିପିଟା, ତାର୍ ପରେ କଥା ହେମା। ମୁଇଁ ଆଜ୍ ଡୁଡ଼କା, ଟମାଟର୍ ଆଉ ହେଣ୍ଡୁଆର ରେସିପି ଦେଇକେ ଯାଉଛେଁ। ତ ମୋର୍ନେ ହେଣ୍ଡୁଆ ନି ଥାଇ, ମୁଇଁ କଡି ଦେଇଦେଇଛେଁ, କଡି ବି ଭଲ୍ ଲାଗ୍ବା ଦେଲେ। ଚାଲ ଦେଖମା ମୁଇଁ କେନ୍ତା ବନଉଛେଁ ଯେ। ବହୁତ୍ ଭଲ୍ ଲାଗ୍ସି ଏନ୍ତା ବନାଲେ, ଆପଣମାନେ ବି ଥରେ ବନେଇକରି ଖାଇ ଦେଖବେ। କଢ଼େଇ ବସେଇଦେବେ। ପହେଲେ କଢ଼େଇ ଗରମ୍ କର୍ମା, ଗରମ୍ ହେଲା ପରେ ତେଲ୍ ଦେମା, ତାର୍ ପରେ ସୁର୍ଷୋ, ସୁର୍ଷୋ ଫୁଟିଗଲା ପରେ କଞ୍ଚା ମର୍ଚି ଦଉଛେଁ ମୁଇଁ। କଞ୍ଚା ମର୍ଚି ଭାଜି ହେଇଗଲା ପରେ ପିଆଜ୍ ଦଉଛେଁ। ପିଆଜ୍କେ ଟିକେ ଭଲ୍ କରି ଭାଜି ନେମା। ପିଆଜ୍କେ ଟିକେ ଲାଲ୍ କରି ଭାଜ୍ବେ। ପିଆଜ୍ ଭାଜି ହେଲା ପରେ ଆପଣମାନଙ୍କର ପାଖେ ଯେନ୍ ହେଣ୍ଡୁଆ କି କଡି ରଖିଥିବେ, ସେଟାକେ ପକାବେ। ଏଟାକେ ଭଲସେ ଭାଜି ନେବେ। ଏଥିକେ ନୁନ୍ ଟିକେ ଦେଇଦେବେ, ନୁନ୍ ଟିକେ ଦେଲେ ଭଲସେ ହେବା। ବେଶୀ ନୁନ୍ ନି, ମୁଇଁ ପଛେ ଦେବି ନୁନ୍ ଆଉ। ଇଟା ନାଇଁ ଦେଖ, ମୁଇଁ ପଛେ ଦେବି। କଡିକେ ଟିକେ ଭଲସେ ଭାଜି ନେବି, ନାହେଲେ କଞ୍ଚା କଞ୍ଚା ଲାଗ୍ବା, ଭଲ୍ ନାଇଁ ଲାଗେ। ତାରପରେ ଟମାଟର ଦେଇଦେବେ। ଭଲସେ ଘାଣ୍ଟି ଦେବେ ଟମାଟର ଦେଲା ପରେ। ଟମାଟରକେ ସିଝବାର୍ ଲାଗି ଟିକେ ଗ୍ୟାସ୍କେ ସିମ୍ କରିଦେବେ। ମୁଇଁ ଟିକେ ବେଲ୍ ଢାପିଦେବି ଟମାଟରକେ ସିଝବାର୍ ଲାଗି। ବନ୍ଦ କର। ଟମାଟରଟା ସିଝଲା ପରେ ଭଲସେ ଘାଣ୍ଟି ନେବେ। ଯେନ୍ କାଟି କାଟି ରଖିଥିଲେ ଡୁଡ଼କାଟା ଦେଇଦେବେ ସେଥିରେ। ତାରପରେ ଭଲସେ ଘାଣ୍ଟି ନେବେ। ହଲ୍ଦି ଆଉ ନୁନ୍ ଦେଇକରି ଘାଣ୍ଟିଦେଲି। ଆଉ ଏଛେନ୍ ଇଟା ସିଝବାର୍‌କେ ଦାବି ଦଉ, ବନ୍ଦ କରିଦଉ। ଏଟାକେ ମଝି ମଝିରେ ଘାଣ୍ଟବେ ଟିକେ। ତାର୍ ଯେତ୍‌କି ପାଏନ୍ ଥିବା, ଇ ପାଏନ୍ ଯେନ୍ ଛାଡୁଛେ କିନି, ଇଟା ସବୁ ଶୁଖିଯିବା। ହେଲେ ହଁ, ହେଇଗଲା କହିକରି ଜାନ୍‌ମା। ଏଖେନ୍ ତ ମୋର୍ ନିହା ହୁଏ, ଆଉ ଟିକେ ବେଲ୍ ହେବା। ଇଟା ହେଇଗଲା ପରେ ଏତ୍‌କି କରି ରଖ୍‌ବେ। ଯଦି ରେସିପିଟା ଆପଣମାନକେ ମୋର୍ ଭଲ୍ ଲାଗଲା ହେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ ବି କରିଦେବେ।